ବୋଲ ଭାଇ ତେ। ଇ ଟୁକେଲ କୀର୍ତ୍ତନ କିନି ପଏସା ଲାଗି କୀର୍ତ୍ତନ କରୁଛନ୍। ମୁଇଁ ପୁରା ଦେଖେଇଦେମି, ଇ ଭିଡିଓକେ ଟିକେ ଦେଖ। ର, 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 ଭିଡିଓକେ ଆଗକେ ଆହୁରି ଦେଖାମି, ଲେକିନ୍ ମୋର୍ କଥା ଟିକେ ପହେଲା ଶୁନ। ତ କେତେଟା ଟୁକେଲ କୀର୍ତ୍ତନ ଥି ଯେନ୍ ପଏସା ନୋଟ୍ ପୁରା ଦିହେ ସାରା ନାଇଁ ମରା ହଉଛେ କେଁ, ଗାହକ ମାନକୁ ମାରି ଦଉଛନ୍, ପୁରା ଗୁନ୍ଥି ଦଉଛନ୍ ପଏସା ଥି ଯେନ୍। ହେଟା ଦେଖିକିରି ଅଲଗା ଅଲଗା ଟୁକେଲ ମାନେ ଇନ୍ସପାୟାର ହେଇକିରି ସେମାନେ ବି କୀର୍ତ୍ତନ ଶିଖୁଛନ୍ ଆର୍ ଆସୁଛନ୍ ଆର୍ କୀର୍ତ୍ତନ କରୁଛନ୍ ପଏସା ଛାପୁ ବୋଲିକିରି। ହେଲେ ନାମ ଧରବାର୍ ଲାଗି, ଇମାନଙ୍କୁ ନାମ ଧରବାର୍ ଲାଗି କଡ଼ା ହେଇଯାଉଛେ ରେ ବାବୁ। ଖାଲି ହେନ୍ତା ନ ସୋଚ୍, କୀର୍ତ୍ତନ କରତେ, ବୈଠକି କରତେ ଆର୍ ପଏସା ନେତେ, କିନ୍ତୁ ନାମ ନାଇଁ ଧରତେ। ତ ବହୁତ ଏନ୍ତା ଅଛନ୍। ହେଲେ ବି ଭିଡିଓକେ ପୁରା ଦେଖେଇ ଦଉନ୍, ମୁଇଁ ପୁରା କ୍ଲିୟର କଥାଟା କହେମି, କାଁ ହେଲା ଯେ ଟୁକେଲ ମାନେ ପଏସା କମାବାର୍ ଲାଗି କୀର୍ତ୍ତନ କରୁଛନ୍ ଯେ। ଭିଡିଓକେ ଦେଖି ଦେଉନ୍। ଲାଗୁଛି ରେ ମନ ଯମୁନା, କଥା ଦେଇ ଭୁଲି ଗଲୁ, ମୋର କାଳିଆ ସୋନା। କଥା ଦେଇ ଭୁଲି ଗଲୁ, ମୋର କାଳିଆ ସୋନା। नइयों लगदा दिल तेरे बिना है, नइयों लगदा दिल। ଭିଡିଓକେ ଦେଖଲେ ତ, ଯେନ୍ ପଏସାଟା ଝିଟୁଛେ ଇ ମହାଶୟ, ଯେନ୍ ପଏସାଟା ଝିଟୁଥିଲା, ହେ ପଏସାକେ ଚାହିଁଥିଲେ ମନା କରି ପାରିଥିତେ। ତାକର୍ ସାଇଡ୍ ମାନେ ସେମାନେ ବି ପଏସା ଉଣଉଛନ୍, ସେ ପିଲାଟା ବି ଲାଷ୍ଟକେ ଉଣାଲା। ତ ଦେବାର୍ ଅଛେ ତ ପଏସା ହାତେ ଦିଅ କହେତେ। ଲେକିନ୍ ପଏସା ମୁଡ୍ ଉପରେ ଝିଟା ହଉଛେ, କୀର୍ତ୍ତନ କରା ହଉଛେ, ପଏସା ମୁଡ୍ ଉପରେ ଝିଟା ହଉଛେ। ଫେର୍ ବି ସେମାନେ ପଏସାକେ ଉଣଉଛନ୍। ଆର୍ ଲାଷ୍ଟକେ ସେମାନେ ପଏସା ଦେଇକରି ଯେନ୍ ପିଲାଟା ଲାଷ୍ଟକେ ଦଉଛେ, ଇ ଭଉଣୀ ଜଣକ ଯିଏ ବି ହଉ, ପଛାଡୁ ତ ଅଛନ୍, ଜନା ନାଇଁ ପଡବାର୍, ଜୁହାରଟେ କରୁଛନ୍। ତ ତମେ ଷ୍ଟାର୍ଟିଂରୁ କାଣା ଭଉଣୀ ମନା କରି ନାଇଁ ପାର? କାଏଁ ମନା କରବ? ତମର ତ ପଏସା କମାବାର ଅଛେ, ତମେ ତ ପଏସା ଲାଗି କୀର୍ତ୍ତନକେ ଆଇଛ, ତ କେନ୍ତା ଇଏ କରବ? ମନା ତୁଡେ ନା କରବ। ଲୋକମାନଙ୍କୁ ଥର ଥର ଏନ୍ତା, ଏନ୍ତା, ଏନ୍ତା ଧରଉଛନ୍। ଫେର୍ ବି ଇ ଭିଡିଓକେ ଟିକେ ଦେଖିଦଉନ୍। बोल वृंदावन बिहारी लाल की जय। बोल राधा माधव की जय। बोल भाई प्रेम से राधे श्याम। बोल भाई प्रेम से राधे श्याम। ଇ ଭଉଣୀ ଜଣକୁ ପଏସା କେନ୍ତା ଧରଉଛନ୍ ଟିକେ ଦେଖିଦଉନ୍। ଇଏ ବୁଆ, ଇନ୍ତା, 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 ଦେଖିଦଉନ୍। ରାମ ନାମ ସାର ରେ, କୃଷ୍ଣ ନାମ ସାର। କହି ନାଇଁ ପାରବାର୍ କେଁ, ପଏସା ତ ଦେବ ଥରେ ଦି ଦିଅ ବୋଲିକିରି। ପଏସା ତ ଦେବ ଥରେ ଦି ଦିଅ, ନାହେଲେ ନାଇଁ ଦିଅ। ଆର୍ ଏନ୍ତା କାଣା ମୁଜରା କଲା ବାଗିର୍ ଇଟା ପଏସା ସେ ଦଉଛେ, ଆର୍ ଇ ବି ପଏସା ଛିନୁଛେ। ଇଥି ଜନା ପଡୁଛେ, ଇ ଟୁକେଲ୍ ମାନେ ଖାଲି ପଏସା କମାବାର୍ ଲାଗି କୀର୍ତ୍ତନ କରୁଛନ୍, ଆର୍ ଜଣକର୍ ଜଣକର୍ ପଏସା ଦିହେଁ ଛାପ୍ପାଟା ଦେଖିକିରି ଆର୍ ଜଣେ ଜଣେ ଶିଖୁଛନ୍, ଆର୍ ସେମାନେ ବି କୀର୍ତ୍ତନ କରୁଛନ୍।